ଗୋଚର ଜମି ଜବରଦଖଲକୁ ନେଇ ତେଜିଲା ବିବାଦ। ଧର୍ମଗଡ଼ ବ୍ଲକ ବେହେରା ପଞ୍ଚାୟତ ଦଶଗି ଗ୍ରାମର ଲୋକେ ତହସିଲଦାରକୁ ଅଟକ ରଖିଥିଲେ। କଣ କହୁଛନ୍ତି ଶୁଣ। ଆଜ୍ଞା, ଆମେ ଇଟା ବାତ୍ ଫେକବାର କାରଣ ହଉଛେ ଯେ ସେ ବୈକୁଣ୍ଠ ଭଟ୍ଟିଆର 20 ଏକର ଜମି କମଉଛେ। କେନ୍ ଜମିକେ କମଉଛେ? ଗୋଚର ଭଟା ଆଜ୍ଞା। ଯେ ସେଥିର୍ ଲାଗି ଆମକେ ଜିଆ ଗୋରୁ ଗୋଟେ ନେଲେ ବି ସେ ମନା କରୁଛେ, ଛେଲ୍ ମେଢ଼ା ଗୋଟେ ନେଲେ ବି ମନା କରୁଛେ। ଆମେ ଗାଧି ଯିବା ଲାଗି ପୂର୍ବ ପୁରୁଷ ଆଦିରୁ ବାଟ ଅଛେ ଆଜ୍ଞା, ସେ ବାଟକେ ସେ ବନ୍ଦ କରିଦେଲା। ଅଲଗା ବାଟ ଗୋଟେ ଆମକେ ଦେଖେଇଦେଲା, ତ ଅଲଗା ବାଟ ବି ଯୋଉ ସେ ବାଟକେ ବି ବନ୍ଦ କରିଦେଲା ଆଜ୍ଞା ସେ। ତାରପଛେ ଆମର୍ ମନସନେ ଉଠ ଝାଡ଼ା ବସ, ଇ ଜାଗାନେ ନି ବସ ବୋଲିକରି ପିଲା ପିଲାକେ ଆସବ, ଆସବ, କିଏ ତମକେ ନି ହୁରେ, ନି କୁହେ ବୋଲିକରି ସେମାନେ କୁହେଲେ। ଯେ ଫିର୍ ବି ଆମେ ଯାଉଛୁଁ, ଆସୁଛୁଁ ଆଜ୍ଞା, ଆର୍ ତାର୍ ପଛେ ଆମର୍ ନାନେ ସେମାନେ କେସ୍ କରବା ଛାଡ଼ି କରି ଆମର୍ ସ୍ୱାମୀ ମନର୍ ନାନେ କେସ୍ କରିଦେଲେ। ଯେ ଆଜି କାହାକେ ତମେ ଛେକିଛ ଏଇଟା? ଆଜି ଆମେ ଯେନ୍ ଆଜ୍ଞା ବି ହଉ ଆଜ୍ଞା, ଆମେ ତ ନି ଜାନୁ, ତହସିଲଦାର ଆଜ୍ଞା ହଉ କି ଆର୍ ତାକର୍ ନୁ ବି ବଡ଼ ଆଜ୍ଞା ହଉ, ଯେନ୍ ଆଜ୍ଞା ବି ଆସନ୍ ଆର୍ ଆମର୍ କାମ୍ ଗୋଟେ ଏଇଟା ଫେସଲା କରିଦିଅ, ଆର୍ ଆମର୍ ରାସ୍ତା ଗୋଟେ ଖୋଲି ଦିଅ ଯେ ଆମର୍ ପୁଅ, ଆମେ ମାନେ, ଆମର୍ ନାତି ପୁତି ସବୁ ଆମର୍ ଲାଗି ସୁବିଧା ହଉ ବୋଲି। ହଁ, ହେଲା, ଛାଡ଼ିଦିଅ, ଛାଡ଼ିଦିଅ। କ୍ୟାମେରାମ୍ୟାନ୍ ହିମାଂଶୁଙ୍କ ସହ KLD news Odisha.